ହାଇ ଫ୍ରେଣ୍ଡ, ଗୁଡ୍ ଇଭିନିଂ, ନମସ୍କାର। ମୁଇଁ ପିଙ୍କି, ପିଙ୍କି ଅଲ୍ ଡେ ଭ୍ଲଗ୍‌କେ ସ୍ୱାଗତ କରୁଛେଁ। ଆଉ ଏବେ ଏଟା ରାଉରକେଲାରେ ଆମେ ଅଛୁ। ରାଉରକେଲାରେ ଅଛୁ ଆଉ ଏଇଟା ବଢ଼ିଆ ଗୁଟେ ଜାଗାକେ ଯାଉଛୁ। ତ ଭାବିଲି ରାସ୍ତାରେ ଆମେ ଯାଉଥିଲୁ, ତ ଆମର ଗାଡ଼ି ଇନ ଅଛେ, କବିତା ପିଣ୍ଟୁ ନାଇଁ ଆସନ୍ ଏଇ ଜାଗାକେ, ତ ଆମେ ଯାଉଛୁ। ତ ଚାଲ, ମୁଇଁ ଭିଡ଼ିଓଟା ଦେଖଉଛେ ଆପଣମାନଙ୍କୁ, ଦେଖୁନ୍ ଭିଡ଼ିଓଟା। ସେ ଆଡୁ ନାଇଁ ଆସବ। ତମେ ଯ ଯିବ, ଧର, ତମେ ଯ ଯିବ। ଫୋନ୍ ଆଲାଉ ନାଇଁ ନ, 8:30, ଟିକେ ଜଲ୍ଦି ଦେଖେଇ। କିଏ କହିଲା? No photo allow ଅଛି। ଇଆଡ଼େ ବାବୁକେ ମତେ ଗୁଟେ। ମମି, ମମି, ହାଏ କରିଦେ। ହାଏ। ଏ ବାବୁ, ଅଟକ ଟିକେ। ଟାଇମ୍ ହେଲାନ ଗୋ, ଚାଲ। ଇଟା ଫେର୍ ଆସଲେ ରାଉରକେଲାରୁ, ଫେର୍ ଏଟା ଅଧା ବାଟରେ ଅଟକିଛୁ, 8:30 କି 9 ବାଜି ଗଲାନ। ଓଃ। କେତେବେଳେ ଘର୍ ଯିମୁ ଯେ କିଏ ଜାନବା। ଘର୍ ଗଲେ ପୁରା ପିତା ଲାଗି ଯାଉଛେ, ପୁରା ଟାୟାର୍ଡ ଲାଗିଗଲାନ। କବିତା ହେଠି ବସିଛେ, ମୋର୍ ବାପା ବସିଛନ୍। ଏମାନେ କାଣା ଚା ଫା ପିଇବା ଲାଗି ଅଟକିଛନ୍ ସବୁ ଏଇଟା। କିଛି ପରିବା ନାଇଁ ନିଅ, କାଲକି ବଜାରରୁ ଏ, କାହିଁ ଯାଉଛି ହେଲା? ଚାରିଟା କହିଥିଲି। ଅଟକ, ଅଟକ, ସରୁ ଏଟା ଚା। ଆଉ ଗୋଟେ ଚାମଚ ଦିଅ ନା, ମୁଁ ମାଙ୍କର ସାଙ୍ଗେ ଖାଉଛି, ଏକା ନାଇଁ ଖାଇବି। କାଁ ହେଲା ଯେ? ନାଇଁ, ଅଧା ଅଧା ଖାଇବୁ, ମୁଁ ଖାଇବି। ତମେ ନାଇଁ ଖାଅ କାଁ? ଖାଇ ଯେ। କାଁ ହେଲା ଯେ? ବାପା କାଣା ଖାଇବେ ବୋ? ବାପା? ବାପା ଯେ? ଡର ଲାଗୁଛେ। ଘରେ ପହଞ୍ଚିକିରି କେତେ, ଆମେ ଘରେ ପହଞ୍ଚିଲାକେ 9:30 ହେଇଗଲା। ଆଉ ଆସିକିରି ନେଇକା ଏବେକା ଡ୍ରେସ୍ ଫ୍ରେସ୍ ବି କିଛି ଆଉ ଚେଞ୍ଜ ଫେଞ୍ଜ ନେଇ କରିନ। ଆସିକିରି ସିଧା ଆଗ ଅଟା ଚଟକିଲି ପହେଲା ମୁଇଁ, କାଏଁ ଯେ କି ମୋର୍ ବାପା, ଦେଖ, ଆମେ ତ ଚାଟ୍ ଫାଟ୍ ଟିକେ ଖାଇଥିଲୁ, ହେଲେ ମୋର୍ ହଜବେଣ୍ଡ ଆଉ ବାପା ଆଉ ଶୁଭମ ଗିରି କିଛି ଏନ୍ତା ନାଇଁ ଖାଇ, ତାଙ୍କର୍ ଲାଇକ୍‌ର କିଛି ଖାଇବାଟା ହିଁ ନାଇଁ ଥିଲା। କାରଣ ତ ହେଥିଲାଗି ଏବେ ଆସୁ ଆସୁ ଅଟା ଚଟକିଲି, ତାପରେ ଡାଲି ଫ୍ରାଏ ଟିକେ ବନେଇଲି, ଆଉ ରୁଟି ସ୍ନେହା ନେହା ଏମାନେ କିଏ କିଏ ବେଲି ଦେଲେ ପିଣ୍ଟୁ ଗିରି, ଆଉ କବିତା ସେକିଦେଲା, ମୁଇଁ ଡାଲି ଫ୍ରାଏ ବନେଇଦେଲି। ତ ଡାଲି ଫ୍ରାଏ ଆଉ ରୁଟି ହେଇଗଲା। ତ ଏବେକା ସମସ୍ତେ ଖାଇମୁ, ବାବୁ ଲାଗି କ୍ଷୀର ଟିକେ ଗରମ କରିଛେଁ, ହେଲା ପରେ ସବୁ ଖାଇବୁ। ଆଉ ସ୍ନେହା ପୁତଲୁ ଏଟା କାଣା ଲେଖା ଲୁଖି ତାର କରୁଛେ, ବହି ପତର ଧରିକିରି ଆସିଥିଲା। ନାଇଁ, ଦାଦାଟା ଲେଖି ଦଉଛେ, ସେ ହ୍ୟାଣ୍ଡ ରାଇଟିଂ ବୁଝି ନାଇଁ ହେବା ଯେ। ଓହୋ, ବାପାଟା କାଣା ଲେଖୁଛେ ପୁରା। ସ୍ନେହା ଏବେକା ମୁଣ୍ଡ କୁଣ୍ଡେଇ ହଉଛି, ଜଟ୍ ଛଡ଼େଇ ହଉଛି। ଆଉ ମୋର୍ ମା, ମୋର୍ ହଜବେଣ୍ଡ ଆଉ କବିତା, ପିଣ୍ଟୁ କାଣା କାଣା କରୁଛନ୍ ଯେ ଦେଖାମି କା। ମା ତଳେ ଶୁଇଛି, ଇଏ ସୋଫାରେ ଶୁଇଛନ୍। ବାବୁର ସାର୍ଟ ଖୋଲି ଦେଇଛୁଁ, ଗରମ ଲାଗଲା ବହୁତ ଜୋରରେ। ମମି, ଏଇଟା ଭୂତ ଇଏ ରଖିଦେଇଛନ୍ ସବୁ। ସେ ଆସିବେ, ତାଙ୍କର ଠିକା ଏଟା। ଶୁନୁଛନ୍ ସବୁ, ମୁଲ ମୁଲ ହସୁମି, ହସମି, ହସମି ହେଇଯାଉ। ଇଆଡ଼େ ଆମର ବାମନ ବୁଟି ସିଆଡ଼େ। ଏଇଟା ରାତିରେ ବେଶୀ ସାଉଣ୍ଡ। ଆଉ ଏଇ ହାତରେ ଦେଇକି ଶୋଇଗଲେ ନା, ଶୋଇ ନାଇଁ ପାରେ। ହେଟା ମେସିନ୍ ଲାଗିଛି, ଗୁଁ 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 କରୁଛି ତ ହେଟା ସାଉଣ୍ଡ ହଉଥିବା ଆଉ। ହଁ, ହଁ, କରବ ଯେ। ତ ଲିଙ୍କ ପଡ଼ିଥିଲେ ବି ହାଡ଼େ ଏଇଠି। ଏ ଗଞ୍ଜା। ଏ, ଇଧର ଆଓ, ଇଧର। ଇଧର ଆଓ। ଆରେ, ଇଚ୍ଛା। ଅବସ୍ଥା। ହାୟ, ହାୟ। କ୍ଷୀର ଗରମ କରା ହଉଛେ, ଇଆଡ଼େ ଅଣ୍ଡା ଡାଲି ଫ୍ରାଏ, ଆଉ ଇଆଡ଼େ ରୁଟି। ଲେକିନ୍ ମୁଇଁ ଖାଇବି ପଖାଳ ଭାତ। ତୁମର ଭାଇ ବି ପୁରା ପଖାଳ ଭାତ। ଦୁଇ ଜଣ ପଖାଳ। ଆଜି ମୁଇଁ ପଖାଳ ଭାତ ଖାଇବି, ଆଉ ଟିକେ ସରମ ଲାଗୁଛି କି ନାଇଁ? ମୁଇଁ ନାଇଁ ଖାଇ ରୁଟି। ପେଟରେ ଛୁଆଟେ ଅଛି, ଆଉ କହୁଛି ମୁଇଁ ପଖାଳ ଭାତ ଖାଇବି। ମୁଇଁ ସକାଳଟା ଖାଇବି ନା। ଏଇଟା ତ ଭାତ ଏକା ନାଇଁ ନା। ଏଇ କାଇ ସେଠି କିଛି ନାଇଁ ନା। ଦେଖ ଯା, କିଛି ନାଇଁ ନା। ଦେଖ କେତେ ଅଛି ଯେ। ହଁ, ଏଟା ମୋର ହେଇଯିବ। ଏ କାଣା ଅଛି? କିଛି ତ ନାଇଁ ନା। ତ କାହିଁ ଗଲା? ମୁଁ ପଖାଳ ତ କାହିଁ ଗଲା ଯେ କହ? ନାଇଁ ନା ଧଡ଼ି। ଦେଖ, ଆମ ଘରେ ପଖାଳ ଭାତ ଖାଇବା ଲାଗି ମାରିଦବ, ଲେକିନ୍ ରୁଟି କାହାରି ପସନ୍ଦ ନାଇଁ। ବୋଲେ ମୋର୍ ମା ବାପା ରୁଟି ଖାଇବେ, ପିଣ୍ଟୁର ପସନ୍ଦ ନାଇଁ, ମୋର୍ ପସନ୍ଦ ନାଇଁ, କବିତାର ପସନ୍ଦ ନାଇଁ। ଆମେ ତିନିଟା ପକ୍କା ଗଅଁଲିଆ। ନାଇଁ କାଁ? ମୁଇଁ ଭାଇ ପଖାଳ ଭାତ ଟିକେ ଖାଇମି, ବୁକ୍ କରି ରଖିଛି। ଏ ରୁଟି ରୁଟା ଖାଇକରି ମୁଇଁ ବଞ୍ଚି ନାଇଁ ପାରେ। ଆଜି ମୋର୍ ମା ଘର ବେଡରୁମରେ ଟିକେ ଆଜି ଶୁଇବେ ହେଲେ ମୋର୍ ମା ବାପା, ନହେଲେ ଏ ବେଡଟା ପୁରା ଖାଲି ପଡୁଥିଲା। ମା କୁଣ୍ଡଉଛି ସ୍ନେହାର ଚୁଟି। କହିଦେ, ଆମେ ଲୁଡୁ ଖେଳୁଛୁ କହିଦେ। ହଁ, ଏବେକା ତେଲ ଲଗାଉଛି, କାଲି ସକାଳେ ମୁଣ୍ଡ ଧୋଇବା ନହେଲେ। ହଁ, ସବୁ ତ ଖାଇବେ, ଦାଦା କାଣା ଟିକେ ଖାଇବେ, ସବୁ ତ ଖାଇବେ ସାଙ୍ଗରେ। ତେଲ ଖାଇସି କି? ଇ ରାଶି ତେଲ ବୋଲଛୁ କାଁ? ଖାଇସି ବୋ ତେଲ? ଏଇଟା ତ, ଏଇଟା, ଏଇଟା। ବାକ୍, ଏଇଟା ଦେ, ସ୍ନେହା ଲଗେଇବ। ମତେ ପୁଣି ଆମେ ସେଇଟା ହିଁ ତ ଗୋଟେ ପ୍ରୋବ୍ଲେମ। ସ୍ୱାସ୍ଥ୍ୟ ସେବା ସଂସ୍ଥା। ବସ ଦାଦା। ଏଇନା ସବୁ ମେଡିକାଲ ମ୍ୟାକ୍ସିମମ୍ କରିସାରିଲେଣି, ନାଇଁ? କାଇଁ ଗଭର୍ଣ୍ଣମେଣ୍ଟ ପଇସା ନାଇଁ ଉଠେଇବା କୁହ ତ ତମେ? 10 ଜାଗାରେ 50 ଯଦି ବିଲ୍ କରୁଛ, ନାଇଁ କି? ସେ କାଇଁ ଗଲା ମାମା? ମାମା, ଆଉ ଭାତ ନାଇଁ। ଭାତ ଖାଇବ କି ରୁଟି ଖାଇବ? ଦିଅ, ରୁଟି ଦିଅ। ଏଟା କିଏ ଏଟା? ପିଲୁ? ବାବୁ। ମୁଇଁ ଭାତ ଖାଇବି ପୁରା। ମାମା, ଏଟା ଭାତ ଖାଇବୁ ତ, ରୁଟି ଖାଇଦେଲେ ନାଇଁ ତା? ଭାତ ନାଇଁ ହୁଏ କି ତାହେଲେ? ଇଏ ଖାଇବେ ଭୁଜି, ସେ ଖାଇବେ। ଛି। କାଣା? ଏଟା ଚିପ୍ସ ଖାଇବାର ଲାଗି ବିଲକୁଲ ନାଇଁ। ଏଟା ଦେବି କି ନେବୁ? ଦେବୁ ନାଇଁ ଜାଣେ। ଭାତ ଖାଇବି ବୋଲଦି ଖାଉ ରେ ଯେ।